ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା 22 ତାରିଖ ବୁଧବାର ଦିନ, ଇଟା ଆମର୍ କାକାର ଝିଅର ଗୁଟେ ପିନ୍ଧାନି ଥିଲା ବେଲେ ଆମେ ଇଟା ମା ଘର୍ ଯାଉଛୁଁ, ଗୋପେଇପାଲି, ବରପାଲି ଲାଗିଛେ। ବେଲେ ବାଟେ ଇଟା ବେଲଜୁରୀ ବଜାର ବସିଥିଲା। ଆଉ ଇଟା ବରଗଡ଼ରୁ 10-12 କିଲୋମିଟର ଭିତରେ ଅଛେ। ଆଉର୍ ଆଗକେ ବରପାଲି ଗଲି ଅଛେ ସିଆଡ଼କି। ବେଲେ ଇଟା ଦେଖୁନ୍, ବେଲଜୁରୀ ବଜାର ବସିଥିଲା ବେଲେ ମୁଇଁ କହେଲି ଟିକେ ଇନୁ ଉତରିମା, ଟିକେ ଦେଖମା ବୋଲିଥିଲି। ହେଲେ ଆମର୍ ଦରକାର ନାଇଁ ଥାଇ, ହେଲେ ଦେଖା ଦୁଖି କରବାର୍ ଲାଗି ହେଟା। ତାପରେ ଇଟା ଉତରିଲୁ। ଆର୍ ଦେଖୁନ୍, ଇଟା କେତେ ଭିଡ଼୍ ହେଇଥିଲେ। ଆଉର୍ ଇ ବୁଧବାର ଦିନ ବହୁତ ଭିଡ଼୍ ହେସି। ଆର୍ ଇଟା ବସସି ମଙ୍ଗଳବାର ଦିନ ରାତିର୍ 2ରୁ 3 ବଜେ ଭିତରେ ହେନ୍ତା ବସସି। ଆର୍ ବୁଧବାର ଦିନ ସକାଲର୍ 11-12 ବଜେ, 11ରୁ 12 ବଜେ ଭିତର୍ ତକ୍ ବସସି। ଆଉର୍ ଇଟା ଦେଖୁନ୍, ତାପରେ ଆମେ ଇଟା ଆସିଗଲୁ। ଆଉର୍ ବହୁତ ଦୂରୁ ଘଲେ ଆଏସନ୍, ସବୁ ବୁଣାକାର ମାନେ ଆଏସନ୍। ଆର୍ ଇଟା ଲେଖାଗଲି ହେଇଛେ ଦେଖୁନ୍, ବେଲଜୁରୀ ବଜାର। ଇଟା ହଉଛେ ଆକ୍ଚୁଆଲି ବେହେରା ବଜାର, ହେଲେ ବେଲଜୁରୀ ପାଖେ ଅଛେ ଯେ ସେଥିର୍ ଲାଗି କହେସନ୍ ବେଲଜୁରୀ ବେହେରା ବଜାର। ଆର୍ ଇଟା ଦେଖୁନ୍, ବାହାରେ ଇଟା ଆମ୍ ଉମା, କାଣା ପନିପରିବା ଘଲେ ବସେଇଥିସନ୍। ଆଉର୍ ତାପରେ ଇଟା ଆମେ ଭିତର୍ ଆଡ଼କେ ଯାଉଛୁଁ ଦେଖୁନ୍। ଇଟା ଆମେ 6 ବଜେ ଆଡ଼କେ ଇନକେ ପହଞ୍ଚି ଯାଇଥିଲୁ ନ। ଆର୍ ଆକ୍ଚୁଆଲି ଖରା ଦିନେ ଆଉର୍ ବଢ଼େପୁର ଆଇଲେ ଟିକେ ଭଲ୍ ଭଲ୍, ଯେ ଯଦି ଆସବେ, ଟିକେ ବଢ଼େପୁର ଆସବେ ଯେ ସବୁ ଭଲ୍ ଭଲ୍ ତାର୍ ମାନେ ଶାଢ଼ୀ ସୁଢ଼ା ନେଇ ପାରବେ। ନାଇଁ ହେଲେ କାଣା ହେସି, ଟିକେ ଡେରି କଲେ ଭଲ୍ ଭଲ୍ଟା ସବୁ ନେଇ ଯାଇଥିସନ୍। ଆର୍ ଇଟା ତ ହେନ୍ତେ ରାତିରୁ ବସୁଛେ, ବେଲେ ସକାଲୁ ବଢ଼େପୁର ଆଇଲେ, 4-5 ବଜେରୁ ଆଇଲେ ଗଲେ ତାର୍ ମାନେ ଭଲ୍ ହେବା। ଆର୍ ଇଟା ଦେଖୁନ୍, ତାପରେ ଆମେ ଇଟା ଭିତରକେ ଯାଉଛୁଁ। ଆଉର୍ ଇଟା ସବୁ, ଇଟା ଯେନ୍ ଶାଢ଼ୀ ଯେନ୍ ବୁନବାର୍ ହେଟା ମାନେ ଅଛେ। ଆଉର୍ ଇଟା ଦେଖୁନ୍, ସବୁ ବସିଛେ ଶାଢ଼ୀ ସୁଢ଼ା ସବୁ। ଆର୍ ଆମର୍ ଘିନବାର୍ ହେତ୍କି ନାଇଁ ଥାଇ ବେଲେ ଇଟା କୁର୍ତ୍ତି ମାନେ ଦେଖୁନ୍। ଇଟା 800। 950 ବାଲା। 950। ବାହାରବା, 11 ବାଜେ। ଏଟା 120, 120 ସୂତା ଅଛି। ସେଇଟା ଦେଖ। ଇଟା ପଡୁଛେ 800, 900, ହେନ୍ତା ପଚରାଲୁ ଯେ କେତେ ଇଟା ପଡୁଛେ ବେଲୁ ଯେ 800, 900। ହେଲେ ବହୁତ ବଢ଼ିଆ ଦିଶଛେ କୁର୍ତ୍ତି ମାନେ ଇଟା, ତାର୍ ମାନେ ଯେନ୍ଟା ବଲବେ ସେଟା। ଆର୍ ଦେଖୁନ୍, ଇଟା କଲର୍ ମାନେ ଗଲେ ବଢ଼ିଆ ଅଛେ। ଆଉ ବହୁତ ତାର୍ ମାନେ ଡିଜାଇନର ଅଛେ, ଆଉର୍ ବହୁତ କଲର୍ ଗଲେ ଅଛେ। ଖାଲି ବାଛି କରି ଆନି ଜାନବାର୍ କଥା। ସମ୍ବଲପୁରୀର ଯିଏ ସବୁବେଲେ ପିନ୍ଧୁଛନ୍, ସେମାନେ ବାଛି କରି ଆନି ପାରବେ। ଆଉର୍ ଇଟା ଦେଖୁନ୍, ଶାଢ଼ୀ ମାନେ ଗଲେ ଥିଲା, ଆର୍ ଦୁକାନର ଅପେକ୍ଷା ଇନୁ ଟିକେ ଶସ୍ତା ମିଲସି। ଆର୍ ବହୁତ ବଢ଼ିଆ ତାର୍ ମାନେ କ୍ୱାଲିଟି ଗଲେ ଦେଖୁନ୍, ବଢ଼ିଆ ଅଛେ ସବୁ। ଆଉର୍ କଲର୍ ମାନେ, ଆଉର୍ ଯେନ୍ତାଟା ବଲବେ ସେନ୍ତାଟା। ଆଉର୍ ଇ ଶାଢ଼ୀ ମାନେ ଦେଖୁନ୍, ପାଟ ମାନେ ଅଛେ, ତାପରେ ଯେ ସମ୍ବଲପୁରୀ ଶାଢ଼ୀ ଅଛେ, କମ୍ ଦାମର ଗଲେ ଅଛେ, ବେଶୀ ଦାମର ଗଲେ ଅଛେ। ସୂତା ମାନେ ଗଲେ ଭଲ୍ ତାର୍ ମାନେ ବାହାରସି। ଆଉର୍ ଇଟା ତାର୍ ମାନେ ଲୋକ୍ କହେବେ ସିନେ ବଜାରରୁ କାଣା କେ ଆନମା ଦୁକାନୁ ବଲବେ, ହେଲେ ଇ ଶାଢ଼ୀ ମାନେ ଦୁକାନକେ ଯାଉଛେ ସବୁ। ହେଲେ ଆମେ ଦୁକାନର ଶାଢ଼ୀ ମାନେ ପସନ୍ଦ କର୍ମା। ହେଲେ ଇଟା ସବୁ ସେହି ଶାଢ଼ୀ ମାନେ ଦେଖୁନ୍, ଇଟା ପାଟ ମାନେ, ଇଟା ପଡୁଛେ, ପଚରାଲୁ ଯେ 9000, 10,000, ତାପରେ ଯେ 14,000 ହେନ୍ତା ସମ୍ବଲପୁରୀ ପାଟ ଅଛେ। ଆର୍ ଇଟା ଶାଢ଼ୀ ମାନେ ଦେଖୁନ୍, ସପ୍ଟାର ତାର୍ ମାନେ ଅଛେ। ଆଉ ଇ ସବୁ ଆଡ଼େ ଯେନ୍ ଶାଢ଼ୀ ମାନେ ଅଛେ, କେନୁ ଶସ୍ତାଟା ଅଛେ, କେନୁ ମହଙ୍ଗାଟା ଅଛେ, ଆର୍ କେନୁ କମ୍ ଦାମ୍ ବୋଲି କହୁଛନ୍, କେନୁ ଟିକେ ବେଶୀ ଦାମ୍ କହୁଛନ୍। ସେଥିର୍ ତାର୍ ମାନେ କପଡ଼ା ଜାନିକରି ଆପଣମାନେ ଯଦି କମ୍ର ଘଲି ନେବେ, ତାର୍ ମାନେ ଅଛେ 2000, 2500 ସବୁ ହେନ୍ତା ଗଲି ଅଛେ, 10-12 ହଜାରର ଗଲି ଅଛେ। ଆଉର୍ ଇଟା ଦେଖୁନ୍, ଆଉ ପାଟ ମାନେ ତ ବେଶୀ ଅଛି। ଇଟା ଦେଖୁନ୍, ପାଟ ମାନେ ସବୁ ଇଟା 9000, 10,000, 14,000 ହେନ୍ତା ଅଛି ଯେ ସେମାନଙ୍କର କହେଁ ଆର୍ କିଏ ଇଟା କରବାକେ କମାଲେ ଗଲେ ତାର୍ ମାନେ ସେମାନେ 500, 1000 ହେନ୍ତା କମ୍ କରବେ। ଆର୍ ଇଟା ଦେଖୁନ୍, ସବୁଆଡ଼େ ଆମେ ଇଟା ଟିକେ ଦେଖୁଛୁଁ। ଏ ମା, ଗୁଦାମ ଆଗକେ। ଦେଖୁନ୍। କେନ୍ତା ରହୁଛନ୍ ଦେଖ ତ। 42। ଗ୍ରୀନଟା? ଏଟା 830। ଭଲ। ଯେନ୍ ଅନଲାଇନ୍ ମାନକୁ ଯେନ୍ ପେଚୱାର୍କ ଶାଢ଼ୀ ମାନେ ଯେନ୍ ମଗଉଛୁଁ, ଇନୁ ଗଲେ ଅଛେ, 2000, 2500, 5000 ହେନ୍ତା ଅଛେ। ଆର୍ ପେଚୱାର୍କ ଶାଢ଼ୀ ମାନେ ତ ବଢ଼ିଆ ବଢ଼ିଆଟା ଥିଲା, ଦେଖୁନ୍। 2200। ନା ଖୁଲ, ନା ଖୁଲ, ନା ଖୁଲ, ଏନେ ଦେଖ। ଏଟା କଲର ଖାଲି ଅଲଗା ଅଛି, ଏଟା କଣ ଏଟା? ଆଉ ଇ ଶାଢ଼ୀ ମାନେ ଦେଖୁନ୍, ଲାଇଟ୍ କଲର୍ ର ବହୁତ ବଢ଼ିଆ ଦିଶୁଥିଲା, ପତଲା ଗଲେ ଅଛେ, କପଡ଼ା ଗଲେ ବଢ଼ିଆ ଅଛେ। ଇଟା କହୁଥିଲେ 3500, ସେଥି ଫେର୍ ଟିକେ କମ୍ କରିଥିତି। ବହୁତ ବଢ଼ିଆ ଦେଖୁନ୍। ଆର୍ ଇଆଡ଼େ ଯେନ୍ ଅଛେ, ଇଟା ହଉଛେ ପେଚୱାର୍କ ଶାଢ଼ୀ ମାନେ, ଆର୍ ଇଟା ହଉଛେ ସମ୍ବଲପୁରୀ ଶାଢ଼ୀ ମାନେ। ଆର୍ ଯେତେଟେ ଇଟା ବସିଛେ ଯେ ବୁଲି ବୁଲି ପୁରା ଅଥା ହେଇଯିବେ। ଆଉର୍ କେନ୍ଟା ନେମି, କେନ୍ଟା ନେମି ବୋଲି ଭାବବେ, ଆଉର୍ ଦେଖବେ ଯେ ସବୁ ମନ୍ ଲାଗୁଥିସି। ହେଲେ ଘରକେ ଆନଲେ ସେଟା ଭଲ୍ ଲାଗ୍ସି, ସେନୁ ନାହେଲେ ଇଟା ନେମି, ସେଟା ନେମି ବୋଲିକରି ଇଟା। ଆଉର୍ ଜେନ୍ଟସ୍ ମାନକର୍ ସମ୍ବଲପୁରୀ ସାର୍ଟ ମାନେ ଗଲେ ଅଛେ, ହେନ୍ତା ଯେ 250, 350। ଆଉ ଭିଡ଼ିଓ ତ ଦେଖଲେ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ, ଆର୍ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଚରଦାଇ।